ହ୍ୟାଲୋ ଫ୍ରେଣ୍ଡସ୍, ହରି ଓମ୍ ସମସ୍ତଙ୍କୁ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ, ଖୁସ୍ ଥିବେ। ଆଉ ମୁଇଁ ଫେର୍ ଭଲ୍ ଅଛେଁ, ଖୁସ୍ ଅଛେଁ। ଆଉ ପାଏନ୍ ବାଦଲ୍ କିନି କେତନି କେତେ ଦଉଛେ, ତ ଆମେ ଅଧା ଆଲୁ କୁଡ଼ି କରି ଆନିଛୁଁ, ଆଉ ଅଧା କିନି ଆଜକା ସବୁ ସାରିଦେମୁ କହୁଛୁଁ। ଆଉ ଆଜକା ସନ୍ଧ୍ୟା ଟାଇମ୍ ହେଇଗଲାନ, ତ ଏଇଟା ମୁଇଁ ଯାଉଛୁଁ, 4 ବଜିଛେ ଏଇଟା, ତାର୍ ବାପା ଗଲେନ କେତନିଟେ। ଆଉ ଦେଖୁନ୍, ବାଦଲ୍ ପାଏନ୍ ପୁରା ସବୁଆଡ଼େ ଘାପ୍ ଘୁପ୍ ଲେଖା। ଦେଖୁନ୍, ବାଦଲ୍ ପାଏନ୍ ପୁରା ସବୁଆଡ଼େ ଘାପ୍ ଘୁପ୍ କରି କରିଦେଇଛେ। ତ ମୁଇଁ ଯାଉଛେଁ, ମାନେ ମା ତାର୍ ବାପା ଗଲେନ, ଆଲୁ କୁଡୁଛନ୍ ବାଛି। ତ ଚାଲୁନ୍, ଆଜକା ସବୁ ଆନି ଆଏମା କହିକରି କିନି। ଆଜକା ସବୁ ଆଉ ନାଇଁ ରଖୁଁ, ପାଏନ୍ କେତନି କେତେ ବର୍ଷୁଛେ, କୁହି ଯିବା କହିକରି କିନି ସବୁ ଆନି ଆସୁଛେଁ। ଚାଲୁନ୍, ଆପଣଙ୍କୁ ଦେଖଉଛେଁ। ଅଧା ଆନିଛୁଁ ଆଉ ଅଧା ଅଛେ, ତ ଚାଲୁନ୍ ଯିମା ବାଏର୍କେ, ଦେଖାମି। ମୁଇଁ ଟାଏଟ୍ ଟୁଟା ଦେଇଦେଲିନ ସବୁଆଡ଼େ। ଦେଖୁନ୍, ସେଆଡ଼େ ସବୁଆଡ଼େ ଟାଏଟ୍ ଦେଇ ଦେଇଛେଁ। ଆଉ ଇଟା କିନି, ଆଉ ଇଆଡ଼େ ମୁଇଁ ଖୁଇଲାଡ଼ର୍ ସେ କଲ୍କେ ଦେଇଦେମା। ତ ଇଆଡ଼େ ଦେଖିପାରୁଥିବେ, ଇଆଡ଼େ କିନି ଆମର୍ ପଡ଼୍ଛିରେ ଧାନ୍ ଘାଟଲା ହେଇଛେ, ତ ସେଆଡ଼େ ଜଡ଼ି ଖାପି ଦେଇଛୁଁ। ବାଦଲ୍ ପାଏନ୍ କରୁଛେ, ପାଏନ୍ ବର୍ଷି ଦଉଛେ ରାତି ରୋଝୋ ରାଝୋ କିନି, ତ ଧାନ୍ ବତରେଲା ଧାନ୍ ଭିଜି ଯିବା ବୋଲିକିନି ଖାପି ଦେଇଛୁଁ ଇଆଡ଼େ। ତ ଚାଲୁନ୍, ମୁଇଁ ଟାଏଟ୍ ବାଏଟ୍ ଦେଇ ଦଉଛେଁ, ଆଉ ଯିମା ବାଏର୍କେ, ଦେଖାମି ଆପଣଙ୍କୁ। ଇଟା ଦେଖୁନ୍, ଇଟା ମୁଇଁ ବାଏର୍କେ ପଲେଇ ଆସ୍ଲିନ, ଆଉ ଇଟା କିନି କୁଡୁଛନ୍, ଯେନ୍ଟା କି ଇ ଭିଡିଓ ମାନେ କିନି 4 ଦିନ୍ 5 ଦିନ୍ଟେ ହମ୍କେ ଇ ଆଲୁ କୁଡ଼ିଛନ୍। ତ ମୁଇଁ ସବୁବେଲେ ଟିକେ ଟିକେ କରି ଭିଡିଓ କରିକିନି ଏଣ୍ଡ ତକ୍ ଦେମି ବୋଲିକିନି ମୁଇଁ ସବୁଦିନର୍ଟା ଟିକେ ଟିକେ କରିଦେଇଛେଁ। କେତେବେଲେ ସକାଲେ ଯାଉଁ କୁଡ଼ି, ତ କେତେବେଲେ ମାନେ 12 ବଜେ ହେଲେ 11 ହେଲେ କୁଡ଼ି କରି ଆନନ୍, ହେନ୍ତା କରି କରିକିନି ଇଟା ସବୁ ବାଏର୍କେ ଇଟା ଦେଖୁନ୍। ତ ସେଆଡ଼େ ଥିଲାଟା ସୁଖା ସୁଖା ମାଏଟ୍ରେ ଥିଲା। ଏଇଟା ଦେଖୁନ୍, ପାଏନ୍ ବର୍ଷା ଯେବେ ହେଇଥିଲା, ଏବେ କିନି ବାଦଲ୍ ପାଏନ୍ ଯେନ୍ କଲା କେତନିଟେ। ରାତି ରାତି ପାଏନ୍ ବର୍ଷେ ଆଉ ସକାଲେ ଖରା ଯେନ୍ କଲା କିନି, ହେଥି ଇଟା ଆଲୁ ମାନେ କୁହି ଯିବା କହେଲେ, ଆଉ ଇଟା କିନି ସବୁକେ କୁଡ଼ି ଆନୁଥିଲେ। ଆଉ ହେନ୍ତା ଆମେ କିନି ଆଲୁ ଦିନେ ଥି କୁଡ଼ି କରି ଆନିଛୁଁ, ଇତା ନୁହେଁ। 3 ଦିନ୍ 4 ଦିନ୍ ଲାଗିଛେ ହାମ୍କେ କୁଡ଼ବାର୍ ଲାଗି। ତ ସବୁଦିନ ଅଲଗା ଅଲଗା କରି ଭିଡିଓ ମୁଇଁ ଦେଇଛେଁ, ଦୁଇ ତିନିଟା କ୍ଲିପ୍ କରିଥିଲି, ତ ସବୁକେ ମୁଇଁ ଇଟା ଗୁଟେ ଭିଡିଓରେ ଦେଇ ଦଉଛେଁ। ଆଉ ଇଟା ଦେଖୁନ୍, ମା ଫେର୍ ଆଇସିଥିଲେ ଉଁଡ଼େଇ, ଆଉ ଯେନ୍ଟା କି ବହୁତ୍ ଛୋଟ୍ ଛୋଟ୍ ଆଲୁ ହେଇଥିଲା ଫେର୍, ମାନେ ବଡ଼୍, ଛୋଟ୍, ମିଡିୟମ୍ ସବୁ ସାଇଜ୍ର ଥିଲା, ତ ସେଟା କିନି ବାଛି ଲାଗେ। ଏକ୍ଲାର୍ ବୁତେ ନାଇଁ ହଉଥିଲା ଇଟା। ଆଉ ଇଟା ଦେଖୁନ୍, ବାଛି ଲାଗୁଥିଲା, ତ ଇଟା ସମସ୍ତେ ବାଛୁଥିଲୁ, ମାନେ ମାଇଁ ଛୁଆ ଆସିକରି ବାଛୁଥିଲୁ। ଆଉ ଇଟା ବାବୁ ଛୁଆ ରକମ୍ କରୁଥିଲା, ଯେନ୍ଟା କି ଦେଖୁନ୍, ଆପଣମାନେ ଦେଖିଥିବେ ନ, ସେ ନିଜେ ନ ବୁହି ବୁହି କରି ନେଇ ନେଇ କରି କିନି, ଭାର୍ରେ ରୁକେ, ସେ ଯେନ୍ ଟପ୍ରେ ଉଣଉଥିଲୁ ଟା। ଆଉ ସେ କିନି ବଦମାସ୍, ବାଏର୍କେ ଯିବା ବେଲେ ବଦମାସ୍ ବେଶୀ ହେସି। ଖେଚଡ଼୍ ନାଇଁ ହୁଏ, ବାକି କିନି ଯେନ୍ ରକମ୍ ଟିକେ କରି କରି ଖେଲ୍ସି କିନି, ସେ ଏକ୍ଲା ନ ନିଜେ ନ ଖେଚଡ଼୍ ହେଇ ହେଇ ଖେଲୁଥିବା। ବାକି ହେନ୍ତା ମାନେ କାହାକେ ପିଟସି ମାରସି, ହେନ୍ତା ଥିର୍ ଖେଚଡ଼୍ ନୁହେଁ ସେ। ଆଉ ସେ ନିଜେ ନ ବକବକି ବକବକି ଖେଲ୍ସି କହୁନ୍ ହେନ୍ତା। ଆଉ ଦେଖୁନ୍, ଇଟା ମତେ ଦେଖଲା ବେଲେ ରକମ୍ କରୁଛେ, ଉଞ୍ଚେଇ ନାଇଁ ପାରବାର୍ କହୁଥିଲା, ଆଉ ରକମ୍ କରୁଛେ ସେ। ଆଉ ଆମର୍ ବାବୁ ଛୁଆ ଦେଖୁନ୍, ଇଟା ସବୁ କାମରେ ପୁରା ସେ କିନି କେନ୍ସିଟା ନାଇଁ କରେ କି ନାଇଁ ବୋଲି ନାଇଁ କହେ। ସବୁ ବୁତା କରସି, ସବୁ ତାର୍ ବାପା ସାଙ୍ଗେ କିନି ସବୁଟା ସାଙ୍ଗେ କରି ଲାଗ୍ସି। ଆଉ ଦେଖୁନ୍, ଇଟା ସବୁ ଭାର୍ରେ କିନି ଟପ୍ ଟପ୍ କରି ଆନିକରି କିନି ଜୁଗୁରଉଥିଲା। ସେ ଯେନ୍ଟା ନାଇଁ ପାରୁ କହେଲେ ଫେର୍ କିନି ସେ ମୁଇଁ ସଖମି କହେସି ଆଉ ହେନ୍ତା ଟିଏ। ଦେଖ, ଆମେ ଆଲୁ କୁଡ଼ି ସାଏଲୁ ଇଟା, ଆଉ ଏଛେନ୍ ଧରିକରି ପଲଉଛୁଁ। ଆଉ ଅଛେ ଆଲୁ, ନିହେ ନେହେ ସାରୁ, ଆଉ 10 ଗାର୍ ଅଛେ। ତ ଇନା ଦେଖୁନ୍, ତାର୍ ବାପା ହାଦେ ଭାର୍ ଥି ଭାରେ, ଦୁଇ ଭାର୍ ଆଉ ଟପେ କୁଡ଼ିଛୁଁ। ତ ଚାଲୁନ୍, ଘରକେ ଯାଏସୁଁ ଆମେ। ଇଟା ଏତେ ଆଲୁ କୁଡ଼ି କରି ଇଟା ସାଏଲୁନ ଏଛେନ୍। ଆଉ ଅଛେ ନିହେ। ଦେଖୁନ୍, ଇଟା ଆଲୁ କୁଡ଼ି କରି ଘରକେ ଯାଉଛୁଁ। ଦେଖୁନ୍, ଆମର୍ ବାବୁ ଛୁଆ ଫେର୍ ଆଗଦି ଯାଉଛେ ସେ ବାଲ୍ଟିନ୍ ଧରିକରି। ଏଟା ତାର୍ ବାପା ଭାରେ ନେଲେନ, ଇଟା 2 ନମ୍ବର ଭାରେ, ଆଉ ଟପେ ମୁଇଁ ଧରିଛେଁ। ତ ଇଟା ଘରକେ ଯାଉଛୁଁ ଆମେ। ଦେଖୁନ୍, ଭିଡିଓଟା କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରବେ। ଯଦି ଭିଡିଓଟା ଭଲ୍ ଲାଗବା ବେଲେ ଲାଇକ୍ ଟେ ବି କରିଦେବେ। ଆଉ ଇଟା ଦେଖୁନ୍, ମୁଇଁ କିନି ଘରକେ ପଲେଇ ଆସ୍ଲି, ଆଉ ଘରେ କିନି ଇଟା ଗଦେଇଥିଲୁଁ ଯେନ, ଆଉ ପାଏନ୍ ବର୍ଷାରେ ଯେନ୍ ରାତି ରାତି ବର୍ଷା ଆଉ ସକାଲେ ଖରା ଦଉଥାଏ, ସେ ଟାଇମ୍ର ଇଟା ଥିଲା ଭିଡିଓ ମାନେ ସବୁ। ତ ମୁଇଁ ଇଟା ଗୁଟେ କରି କରି ଭିଡିଓ ଦେମି ବୋଲିକିନି ଭିଡିଓ ମାନଙ୍କୁ ନାଇଁ ଦଉଥାଇ। 4 ଦିନ୍ 5 ଦିନ୍ କରି କୁଡ଼ିଲେ ବେଲେ ସବୁ ଦିନଟା ଟିକେ ଟିକେ କରି ଇଟା ମୁଇଁ ଦେଇଛେଁ। ଆପଣଙ୍କୁ ଭଲ୍ ଲାଗ୍ବା ବୋଲି ମୋର୍ ଆଶା। ଯଦି ଭିଡିଓଟା ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଆଉ ଭିଡିଓକେ କିନି ପୁରା ଏଣ୍ଡ ତକ୍ ଦେଖବାର୍ କେ ଟ୍ରାଏ କରବେ, ଯେନ୍ଟା କି କିଛି ଜାନି ପାରବେ କେତେବେଲେ କାଣା ହେଲା ନାଇଁ ହେଲାଟା, ତ ସେଥିଲାଗି କହୁଛେଁ। ଆଉ ଇ ଆଲୁରେ ଟିକେ ମାଏଟ୍ ମାଏଟ୍ ଲଟକିଥିଲା, ତ ସେଥିର୍ଲାଗି ଇଟା ବାହାରର୍ ପଡ଼ସିରେ ଇଟା ରଖାଯାଉଛେ। ଆଉ ଶୁଖା ଶୁଖା ଥିଲାଟା ଘରେ ରଖିକରି ରଖିଛୁଁ। ଆଉ ଇ ଆଲୁ ଗୁଟେ ଦେଖୁନ୍, ମାନେ ଛୋଟ୍ ଛୋଟ୍ ଟାଇପ୍‌ର, ମାନେ ପୁରା ନା ଚେନମୁରି ଆଲୁ କହେ, କାଣା ଆଲୁ କହେସନ୍ ଇଟା, ପୁରା ପିଚ ପିଚ, ମାନେ ପୁରା ଯେନ୍ଟା ଛୋଟ୍ ଛୋଟ୍ ଆଲୁ କହେସନ୍, ସେଟା ଆଲୁ ଇଟା ଦୁଇ ଗାର୍ କିନି ଏବେ ପହେଲା କରି ଇଟା ଆମେ ଜଗେଇଥିଲୁ, ନାହେଲେ ଆମେ ଏନ୍ତା ଆଲୁ ନାଇଁ ଜଗେଇଥି। ତ ଖାଏବାର୍ ଲାଗି ଭାଜି ଭୁଜା କରି ଖାଇ ହେବା କହିକରି ଇଟା ଦୁଇ ଗାର୍ ଥିଲା, ତ ଆମେ ଦେଇ ଦେଇଥିଲୁ। ଆଉ ଇ ଆଲୁ କିନି ମୁଇଁ କେଭେ ଏନ୍ତାଟା ନାଇଁ ବାଛିଥିଲି ନା, ତ ଇଟା ଫାର୍ଷ୍ଟ ଟାଇମ୍ ବାଛୁଥିଲି, ତ ହସା ଲାଗୁଥିଲା, ଯେନ୍ଟା କି କୁକୁଡ଼ା ମାନେ ଯେନ୍ତା, କୁକୁଡ଼ା ମାଇ ମାନେ ଯେନ୍ତା ପାଞ୍ଚଟା ଛଅଟା ଛୁଆ କରି କରି ଯେନ୍ତା ଗୁହୁଡ଼େ ନିଜର୍ ପାସେ ରଖିଥିସନ୍, ହେନ୍ତା ଇ ଆଲୁ ଫେର୍ ହେନ୍ତା ହଉଥାଏ। ଗୁଟେ ମଞ୍ଜିରେ ଦେଖୁନ୍ ପୁରା ଏତ୍କି ଉଞ୍ଜିଲେ ଲେଖେ ବାହାରେ, ହେନ୍ତା ମତେ ହସା ଲାଗୁଥିଲା ହେ ଟାଇମ୍ ଥି। ତ ଆଜିର ବ୍ଲଗିଂଟା ଏତ୍କି ଥିଲା, ଇନୁ ଏଣ୍ଡ କରୁଛେଁ। ଆପଣଙ୍କୁ ଭଲ୍ ଲାଗ୍ବା ବୋଲି ମୋର୍ ଆଶା। ଯଦି ଆଲୁ ଭିଡିଓଟା ଭଲ୍ ଲାଗିଥିବା ବେଲେ ପ୍ଲିଜ୍ କମେଣ୍ଟ କରବେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ରହେଲି, ସମସ୍ତଙ୍କୁ thank you.